ହ୍ୟାଲୋ, ଜୁହାର ସମସ୍ତଙ୍କୁ। ଆଜିର୍ ଭିଡିଓରେ ଚାଲୁନ୍ ଡକ୍ ପ୍ଲାଣ୍ଟର ବନାବାରଟା ଶିଖ୍ମା। ଏକ୍ଚୁଆଲି ମୋର୍ ଫାର୍ଷ୍ଟ ଭିଡିଓଟା ଡିଲିଟ୍ ହେଇଗଲା ମୋବାଇଲରୁ, ତ ମୁଇଁ ଅଧାରୁ ଆପଣମାନକର୍ ସାଙ୍ଗେ ସେୟାର କରିଛେଁ, ଯେନ୍ଥିରେ କି ବୋଟଲକେ କେନ୍ତା କରି ଡ୍ରଇଂ କରବାର୍ ଥିଲା ତାର୍ ଉପରେ ଆଉ ତାପରେ କଟିଂ କରବାର୍ ଥିଲା, ସେଟା ଡିଲିଟ୍ ହେଇଗଲା। ତ ଇଟା ମୁଇଁ ଫାର୍ଷ୍ଟ କଲର୍ କରିଦଉଛେଁ, ହ୍ୱାଇଟ୍ କଲର୍। ତାର୍ ପରେ ଶୁଖଲା ପରେ ଅଲଗା କଲର୍ ମାନେ ଦେଇକରି ତାହାକେ ଏକ୍ଚୁଆଲିରେ ଗୁଟେ ଡକ୍ ଏନ୍ତା ଯେନ୍ତା ଦିସ୍ବା ସେନ୍ତା କର୍ମା। ଇଟା ଶୁଖିଗଲାନ, ଇତାର୍ ଉପରେ ତାପରେ ମୁଇଁ କଲର୍ କରି ନଉଛେଁ। ଫାର୍ଷ୍ଟ ଆଖି ବନେଇ ଦଉଛେଁ, ତାପରେ ଥଣ୍ଟ ବନେଇ ଦଉଛେଁ, ତାପରେ ମୁଇଁ ତାର୍ ଉପରେ କଲର୍ କରିଦେମି। ଅରେଞ୍ଜ କଲର୍ ତାର୍ ଥଣ୍ଟଟାକେ ଦେଇଦେଲି। ତାପରେ ଏଠାନେ ମୁଇଁ ଗୋଲ୍ଡେନ୍ କଲର୍ ଦେଇ ଦଉଛେଁ, ଟିକେ ସୁନ୍ଦର ଦିସ୍ବା ବୋଲି। ଆଉ ଲାଷ୍ଟରେ ତଲ୍ ଆଡ଼େ ଟିକେ ବ୍ଲୁ କଲର୍ ଦେଇ ଦଉଛେଁ, ପାନିର ଇଫେକ୍ଟ ଆସ୍ବା ବୋଲିକରି ଏକରେ। ଦୁଇରେ ବୋଟଲଟା ବହୁତ ଲମ୍ବା ଅଛେ, ତ ସେଟାକେ ପାନିର ଇଫେକ୍ଟ ଦେଇଦେଲେ ଟିକେ ଛୋଟ୍ ବି ହେଇଯିବା, ଉପରେ ଡକ୍‌ର ସେପ୍‌ଟା ଆସ୍ବା। ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଲାଇକ୍ କରବେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାରଟା ନି ଭୁଲବେ। ତ ଦେଖୁନ୍, ଇଟା ମୁଇଁ ଡ୍ରେନେଜ୍ ହୋଲ୍ ଇଥିର୍ ଲାଗି ଦେଇ ଦଉଛେଁ, ଯେହେତୁ ଇଟା ମତେ ଗାର୍ଡେନରେ ୟୁଜ୍ କରବାର୍ ଅଛେ, ତ ଡ୍ରେନେଜ୍ ହୋଲ୍ ଦେବାଟା ଜରୁରୀ ଏ। ଘରେ ୟୁଜ୍ କଲେ ଡ୍ରେନେଜ୍ ହୋଲ୍ ଦେବାର୍ କିଛି ଜରୁରୀ ନାଇଁନ। ତ ଇଟା ହେଇଗଲା ଫାଇନାଲ୍ ଲୁକ୍।